ଗାଇସ୍, ଆଉ ଗୁଟେ ନୂଆ ଭ୍ଲଗ୍‌ଥି ସ୍ୱାଗତ। ତ ଆପଣମାନେ ସମସ୍ତେ କେନ୍ତା ଅଛନ୍? ଆମେ ବି ବହୁତ ବଢ଼ିଆ ଅଛୁଁ। ଆଉ ଟାଇମ୍ ହଉଛେ, ହଁ, 5 ପଖାପଖି ହେଇଥିଲା ନା, 5 ନାଇଁ ହେଇଥିର୍ କହ ତ। ଆଉ ହେତେବେଲେ ଉଠିକରି ଆଜ୍ କାମ୍ କବାର୍ କରୁଛେଁ। ତ ରାତି ଖୁରିଗିନା ନାଇଁ ଧୁଇଥି, ତ ହେନ୍ତା ନିସ୍ତେ ଦେନି ଆଉ ଶୋଇ ପଡ଼ଲି, ଭିଡ଼ିଓ ଏଡ଼ିଟ୍ କଲି ଆଉ, ତ ସେଥିର୍ଲାଗି ସକାଲୁ ଜଲ୍ଦି ଉଠବାକେ ପଡ଼ଲା। ଇନ ଚାହା ବନାଲି ଆଉ ପାତରଘଣ୍ଟା ଚଟନି ଟିକେ ବନେଇଦେଲି ଆଉ ରୁଟି ବନେଇ ଦଉଛେଁ, ବାବୁ ପଢ଼ି ଯିବା ସେଥିର୍ଲାଗି। ମକଡ଼ା ଗୁଟେ ରୁଟି ଖିଆବା। ଟାଟା। ଏ ମାମା ଗୋ। ଏ ପକିଆ କେତେ ଡିଜାଇନ କରିଦଉଛୁ, ମତେ ବି କରିଦବା। ତତେ ବି କରିଦେମି ବେଟା। ନେଇ ଗୋ, ଅଛେ ନା। ତୁଇ ବି ସ୍କୁଲ ଗଲେ ତୋକେ ବି କରିଦେମି ଯେ ବେଟା। ମୁଇଁ ନି ଯା। ଯିବୁ? ନାଇଁ। ତମେ ଗଲେ ତ କରିଦେମି। ନାନୀ ସ୍କୁଲ ଯାଏସି, ତାର ମ୍ୟାଡମ୍ ମାନେ ଦୁଇଟା ବେନି କରି କରି ଆସବୋ ବୋଲସତ୍ ପରେ, ହେଥିର୍ ଲାଗି ଦୁଇଟା ବେନି କରିଦେଉଛେ। ଆମ ଦିଦି ବି ଦୁଇଟା ବେନି କରି ହେବ ବୋଲଛି। ଏ ଠକାନି ତ। ତମର ମ୍ୟାଡମ୍ ହେନ୍ତି ବୋଲସତ୍ କେ? ହଁ। ତମର ଦିଦି? ହଁ। ତାହେଲେ କାଲକେ ଗଲେ ତତେ ବି କରିଦେମି, ହାଁ? ପ୍ରଜ୍ଞା ମନକେ ତାକର୍ ଦିଦି ପରେ ଦୁଇଟା କାନ୍ ବେନି କରି ହେବ, ନି ହେଲେ ମାଡ଼ ଦେମି ବୋଇଲେ ପରେ। କେ କରି? ପିଟବେ ପରେ କାନ୍ ଏନ୍ତି ଦୁଇଟା ବେନି ନି କରି କରି ଗଲେ ପ୍ରଜ୍ଞା ମନକେ। କେ କରି? କେଁ କରି କି ବୁଆ? କେଁ କରି ରେ ପ୍ରଜ୍ଞା? ଗାଲ୍ ବଢ଼ଲା ଲୋକ୍ ମାନେ ଇଟା ଦୁଇଟା ଚୁଟି କରି ହେଲେ ବଡ଼େ ଭଲ୍। ହେନ୍ତି ବୋଇଲେ? ଆର୍ ହେଥିର୍ ଲାଗି ଇଟା ଦୁଇଟା ଚୁଟି କରି ମୁହାଲେ। ତୋର ତ ଟିକେ ଚୁଟି ଅଛି। ଗୁଟେ କରିଦେବ ତାହେଲେ। ହଁ, ଗୁଟେ କରିଦେମି ନା, ହଁ? ହେଲା କି ନି ହେବାର, ହେଲା ନା? ମା ଗୋ। କୁକୁ ନି ନା, ମିନ ନି ନା, ଆମେ ଦୁଇ ଜଣ ଅଛୁ ନା। ହଁ। ଆରୁ ଆମ୍ ନାନୀ ନି ନା, ଆମ୍ ବାପା ନି ନା, ଆମ୍ ବବଲୁ କାକା ନି ନା। ଆରୁ ଆମ୍ ଦାଦା ନି ନା, କୁକୁର ନି ନା। କେନ୍ତା କରମୁ? ଆରୁ ମିନୁ ନି ନା, ଆମ୍ ଆଇ ନି ନା। ଯେ ଆମେ ଦୁଇ ଜଣ ଅଛୁ ନା, ଯେ ଆମେ ଦୁଇ ଜଣ କେନ୍ତା କରମୁ? ପ୍ରଜ୍ଞା ନି ନା, ଆରୁ ସରସ୍ୱତୀ ନି ନା। ଆମେ ଦୁଇ ଜଣ ଅଛୁ ନା, ଯେ କେନ୍ତା କରମୁ? ବଗି ମାନେ ଖାଇମୁ। ଏ ଭଗବାନ, ଛୁଆ ଲୋକମାନଙ୍କର କଥା ଶୁନିକରି ପୁରା ପାଗଲ ହେଇଯିବ, କେନ୍ତା କଥା। ଶୁନ୍ ନୁ, ମୋର୍ କଥା ଗୁଟେ ଶୁନ୍। ଯେ ଆମେ ଦୁଇ ଜଣ ବନେଇ କରି ଖାଉଥିଲେ, ଆର୍ ସେ ଲୋକ୍ ମାନେ ଆସିଗଲେ, କେନ୍ତା କରମୁ? ଆସିଗଲେ ଦେଇଦେମୁ। ଆସିଗଲେ ଦେଇଦେମୁ। ହେତ୍କେ କାଁ ବଲବେ ମତେ, ଏ ମା, ପୁପଡ଼ି ବନେଇ ବନେଇ ଖଉଛତ୍, ଘରେ ଅଛତ୍ ଆର୍ ବଲବେ ଯେ ଆମକେ। ଡିସ୍କୋ, ଡିସ୍କୋ, ଡିସ୍କୋ କରିଦେବୁ। ହେ ନାନୀ? ଡିସ୍କୋ କରିଦେବୁ, ଡିସ୍କୋ, ଡିସ୍କୋ। ଡିସ୍କୋ କରିଦେମି? କାହାକେ? କାହାକେ କରିଦେମି ଡିସ୍କୋ? DJ, DJ. DJ, DJ, disco, disco କରିଦେବୁ। ତୋର୍ ବାପାକେ କରମି ନା ଡିସ୍କୋ? ସେ ଡିସ୍କୋ ଲାଇଟ୍। ଡିସ୍କୋ ଲାଇଟ୍ କରିଦେବୁ, ହାଁ? ଡିସ୍କୋ ଲାଇଟ୍ କରିଦେମି ତୋର୍ ବାପାକେ। ଟୁ, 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 ଡିସ୍କୋ, ହେନ୍ତି କରିଦେବୁ। ଏ ମା ଗୋ। ଆଜି ଖେମା ଆମେ ମୂଲା ଡାଲ୍। ଖେମା ମୂଲା ଡାଲ୍। କାଁଟା ଆନିଛତ୍ ଯେ ତୋର୍ କାକା? କାଁ ଖାଇବାଟା? ବରା? ଏ ବୁଆ ଗୋ, ତୋର୍ କାକା ଚୁଚା ବରା ଆର୍ କୋରା ଆନିଛତ୍ କେଁ? ଜଙ୍ଗଲର୍ ନୁ ଧରି ଆନିଛତ୍? ଆର୍ ହେଟା କାଁଟା ବେଟା? ଝୋଲ୍। ଝୋଲ୍। ମତେ ନି ଦଉ? ଆମେ ବି ଖାଏବାକେ ମନ୍ ନି କରବାର୍ ତମର୍ ବରାକେ। ଆମେ ବରା ନି ଖାଉଁ, ପପଡ଼ି ଖାଏସୁଁ। ପପଡ଼ି ଆମକେ ଭଲ୍ ଲାଗ୍ସି। ଏଟା ଖୁବ୍ ଭଲ୍ ଲାଗୁଛେ। ହେଟା ଆଲୁ ଚପ୍ ଆର୍ ଗହୁ ବରା। ଏକଲା ଏକଲା ଖାଉଛୁ ନା? ଝୋଲ୍ ଫାଡ଼୍। ଖୁରି ସନେ ଖାଏବାକେ ମନ୍ କରୁଛେ। ଏଟା ମୋରଟା ସବୁ। ତୋର୍ କାକା ତୋକେ ଏଖଲାକେ ଆନି ଦେଇଛନ୍ କେଁ? ହଏ। ଆରୁ ପ୍ରଜ୍ଞା, ବାବୁ କେ ନି ଦୁନା? ନା। ଆନ୍, ଅଧା ଅଧା ଖା, ଆର୍ ଅଧା ଇଥି ରଖିଦେଇଥ, ଇଥି ଖୁରିଥି। ହଁ। ଇଟା ଆଲୁ ଗଣ୍ଡା। ଏଟା ଗହୁ ବରା। ଇଟା ପିଆଜି। ହଏ ଗୋ ସୁନ୍ଦରୀ, ଖା, ଏତ୍କି ଖା। ତୁଇ ଏତେଟା ତ ଖେଇ ନି ପାରୁ, ଏତେଟା, ତିନଟା। କାକା ଭେଲ ଖାବେ। ତୋର୍ କାକା ଆନିଦେଲା ଲୋକ୍ ଆର୍ ଖେସତ୍ ଭେଲ୍? ହଁ। ଯେନ୍ ଆନିଦେଲେ ସେ ନି ଖେନା। ଘରେ ଥିଲା ଲୋକ୍ ଖେସ। ମୁଇଁ ପିଆଜି ଗୁଟେ ଖେଇଦେସି। ନାଇଁ ଜାନା ବେଟା, ମୁଇଁ କାଠ ବୋହିମି ଆସ୍ଲା ବେଲେ ତ ତୁଇ ଚାଲି ନି ପାରୁ ବଏନି ଯେ ଫେର୍ ବି ନାଇଁ, ମୁଇଁ ଚାଲମି ନା, ଚାଲମି ନା ବଏଲାରୁ ଚାଲୁଛି ଆଗେ ଆଗେ। ବାଟେ ଯିମା। ତତେ ବି କାଠ ଦୁରେ ବୋହେଇ ଦେମି। ତାର୍ ଦାଦା ଆରୁ ତାର୍ କାକା ଆସିଛନ୍ କାଠ ଫଟେଇ, ତ ସେନୁ ନେବା କାଜେ ମୁଇଁ ଆସୁଛେଁ। ତାର୍ ବେଇ ଗୁଟେ ଥର ଆନି ଆସିଥିଲେ ଆଉ ନେଇ ପାରେ ମୁଇଁ, ତୁଇ ଯା କହେଲେ ତ ମୁଇଁ ଆସୁଛେଁ। କେନ ଫଟଉଛନ୍ କାଠ ଯେ, ଚାଲୁନ୍ ଦେଖମା। କେନ୍ ଲଗେ ଗା ନାନୀ? ହେ ଲଗେ ଫଟଉଛନ୍ କେ? ଇନ ଫଟଉଛନ୍। ତୋର୍ ସାଙ୍ଗ ବାର୍ ଯିବ? ତୋର୍ ସାଙ୍ଗ କେନ୍ ଲଗେ ଅଛେ ଯେ ଗୋ? ହେଁ? ଅଛନ୍ ନା ତୋର୍ ସାଙ୍ଗମାନେ? ହଁ। ଚାଲ୍, ତୋର୍ ସାଙ୍ଗ ବାର୍ ଯିବ। ଚାଲ୍। ଦେଖି କେନ୍ତା ଯେ। ତାଙ୍କର ବଗେ ଲିଙ୍କ୍ ଦେଲା ମାନେ। କେତେ ଲାଗ୍ବା ଯିବା? କେତେ ଲାଗ୍ବା ଯେ? ହଁ, 20ଟା ହେଲେ ପୁରବା। ଇତି ଆର୍ ସାନେ ସୁରୁଟେ ବାହାରିବା କି ନି ବାହାରେ ନା? ନି ବାହାରେ ନା? ଆରେ ଆ। ତୋର୍ ସାଙ୍ଗମାନେ ନି ନା ଆଏଜ୍? ତୋର୍ ସାଙ୍ଗମାନେ ନି ନା? ଆମର୍ ପପି ବି ପଲେଇ ଆସିଛେ ନା କାଠ ଚିରୁ ମାନକର୍ ସାଙ୍ଗେ। ଇ ଘରେ ପପିକେ ବାନ୍ଧିଛନ୍ ଦେଖ। ଆର୍ ଆମର୍ ଟାକେ ଢିଲି ଦେଇଛନ୍। ଏ, ନାଟକ ନି କର। ମିଶି ଗଲେ ନାଇଁ ଦୁଇଟା ନେ। ମାନି ଲାଗବା ଦେଖ। ଦୋସ୍ତ ହେ ଦୁଇଟା। ଏ ନାନୀ, ତୁଇ ଥିବୁ କା ବେଟା? ଇନ ଖେଲୁଥିବୁ? ଯିବୁ କାଏଁ? ଯିବୁ କାଏଁ? ଭାଙ୍ଗି ଯିବା ରେ ମାନିକ। ଯିବୁ ରେ, ଚପଲ ଲଗା। ସକାଲୁ ଲାଇଟ୍ ଗଲା ଯେ ନି ଆସବାର୍ ତ ଟିକେ ବାଗି ପେନ୍ ଥିଲା ଯେ ଅନ୍ଧାନ୍ ଦେଇ ଦେଇଛେ ଯେ ଅନ୍ଧାନ୍ ଡବକି ଯାଉଛେ। ଭେଲ୍ ଇସନ୍ ଲାଇଟ୍ ଆଏବା, ଭେଲ୍ ଇସନ୍ ଲାଇଟ୍ ଆଏବା ବୋଲିକରି ଲାଇଟ୍‌କେ ଜୁଗି ଜୁଗି କରିକିନି 4 ବାଜିଗଲା ନା ତ ଲାଇଟ୍ ନି ଆସବାର୍। ବୋରିଂ ଗୁଟେକେ ଯାଏସିଁ ପେନ୍ ଆନମି, ଆମର୍ ହେନେ ପତରଫୁଡ଼ି ନେ ଅଛେ ଯେ ହେ ବୋରିଂ ନୁ ଆନିକରି ରାନ୍ଧମି। ତ 6 ବାଜଲେ ଲାଇଟ୍ ଆସ୍ବା ବୋଲିକରି କହୁଛନ୍। କେନ୍ ଲଗେ କାଣା କରୁଛନ୍ ପରେ ସେଥିର୍ଲାଗି। ତୁଇ ପୁରା କାଣି ହେଇଗଲୁ ନା। ତୁଇ ବି ତ କାଣିଟା। କେନ୍ତା ଯେ ଚପଲ ଦେଖା ନି ପଉଛୁ? ତୁଇ ତ ଲଗର ବି ଦେଖା ନି ପଉ। ଛଦଲା କୁଟି କାମି ନି ଦାଚ୍। ଏ ବାବୁ। ଇନ କେନ୍ ବି ନିନ ତ ଛୁଆକେ ନେଇ ଛାଡ଼ି ଦେ, ଚାଲ୍ ମୋର୍ ସାଙ୍ଗେ, ଯଉଁ ସାଙ୍ଗେ ସାଙ୍ଗେ ମୁଁ ବୋଲଛେ, ସେ ଛୁଆ ଯିବାକେ ଇଚ୍ଛା ନି କରବା। କେହି ବି ଲଗେ ଜଣେ ବି ନି ନା, ହେଥିର୍ ଲାଗି ସାଙ୍ଗେ ନେସି ରାନ୍ଧମି ବୋଲଛେ। ନେ ବେଟା। ଥିବୁ କାଏଁ? ଇନେ ରୋଡ ସାମନା ଥି କିନି, ହେଥିର୍ ଲାଗି ଗାଡ଼ି ମଟର ଇନେ ରୋଡକେ ପଲେଇ ଆସ୍ଲେ ବୋଲିକରି ତାକେ ଛାଡ଼ି ନି ଦେବା। ମତେ ଏଖଲା କାଏଁ ଯେ ନି ଛାଡ଼ି ଦେ ବୋଲୁଛୁ ଗୋ ମା, ମତେ ପୁଲିସ୍ ଏଲେ ନି ଯିବା ଗୋ ବୋଲସି ନାନୀ। ପୁଲିସ୍ ବୋଇଲେ ତାକେ ଡର୍ ଲାଗ୍ସି, ଆରୁ କେନ୍ ଲୋକ୍ ନେବା କି କାଣା କରବା ବୋଲେ ତାକେ ପୁରା ବିଲକୁଲ ବି ନି ଡରେ। ଆଉ ପୁଲିସ୍ ବୋଲିଦେଲେ ତାକେ ଡର ହେଇଯାଏସି। ଓ। ଆଉ ଇନା ବର୍ ଗଛ୍ ଗୁଟେ ଅଛେ ଯେ ନା ପୁରା କେତେ ଜାଗାରୁ ଅଛେ। ଦେଖ, କେତେ ସୁନ୍ଦର ହେଇଛେ। ତୋର୍ ବେଇ ଘରେ ମାଙ୍କଡ଼ ଅଛେ? ତାର୍ ଗଛେ ଅଛି, ଗଛେ ଦେଖି। ନସିଛେ କେଁ ରେ ମା, ସୁଖା ଖଡ଼ଖଡ଼ା ଦିଶୁଛେ ଯେ। ମାରି ଦେଖ ବେଟା, ବାହାରୁଛେ କି ନାଇଁ ଯେ? ମାରୁଛେ କି ନାଇଁ? ରେ, ଚାଲୁଛେ ରେ। ସବୁ ବୋରିଂ ଲଗେ ଏନ୍ତା ଗାଢ଼ା ମାନେ ପୁରା ହେଇଛେ। ନି ବେଟା, ନି ଯା, ଝାପେ ହେବୁ। ନାଇଁ, ନାଇଁ, ମୁଇଁ ନାଇଁ ଘିଚେ, ଛାନି ଦେଇକରି ଭାଗମି। ତୁଇ ଢାଲି ଦେଲୁ, ମୁଇଁ ନି ମାରେ। ଗରିଆ କେ ନି ଧୋତ୍ ନା କେ ବେଟା, ହେନ୍ତି ପାଏନ୍ ନାଇଁ ସକେ। ହଏ। ଘୁଚେନ୍ ତ ମୁଇଁ ମାରସି।